ଆମର ସେ ଯେନ୍ ବାଟେ ପଡ଼୍ସି ଓଭରବ୍ରିଜ୍ ହେବାର୍ ଆଗରୁ, ରେଲୱେ ଫାଟକ ନୁ ଶୁଇକରି ଜୀବନ ହାରି ନଉଛେ, ଆର୍ ଟୁକେଲ୍ ଆମ୍ ଗଛେ ଉଚକି ହଉଛେ, ଡାହି ଛିଡ଼ି ଯାଇଛେ, ବୁର୍ଲା ନୁ ଆଡମିଟ୍ ହେଇଛେ। ଧ୍ୟାନ ଦେବେ। ଗୁପତ କଥାକେ ଦୁହେ ଦୁହି କର ଆଲ୍ ମାଲ୍ ଦେଲେ ଢିଲି, ଚାରିଆଡ଼େ ଯଦି ପ୍ରକଟ ହେଲା, ଦୁହେ ଯାଏସନ୍ କହି ବେଲି। ରିଙ୍ଗ ସେଣ୍ଡମେନର ଆଉ ଗୁଟେ ସିନ୍। କୁନୁଆ ବରପୋ ନାଗମଣେ ରଖି ଦୁହେ କାଟସନ୍ କେକ୍। କେକ୍ଟେ ରଖବେ। ଆର୍ ସେ ଦେଖି ଥୁତା ଚକୁଟାକେ କାଟସନ୍। ଠିକ୍ ହେ। 500, 1000, 1500, 2000, 2500, 5000, 10,000 ଟଙ୍କାର କେକ୍ ଆନିକରି ପିଲା ଟୁକେଲ୍ କଟାକୁଟି ହେସନ୍। କାଟି ସାରଲେ ନାଇଁ ଖାଏ ତ ହୋ, ମୁଖାମୁଖି ହେସନ୍। କାଣା ଫେୟାର ଆଣ୍ଡ ଲଭଲି ହେ, ଫେୟାର ଗ୍ଲୋ ହେ, ଭିକୋ ହେ, ଯେ ଚୁତା ଚୁତା ମାଖବ? ଧ୍ୟାନ ଦେବେ, ଯେନ୍ ଫାନ୍ସ ପୁଞ୍ଜି କି ଝିଣ୍ଟୁ ବରିହା ବାଗିର୍ ଅନାହାର ମୃତ୍ୟୁରେ ମରୁଛନ୍, ଯେନ୍ ଟଙ୍କିଆ ଚାଉଲ ଲାଗି 5 ବଜେ ନୁ ଧାଡ଼ି ଲଗାବାର୍କେ ପଡୁଛେ, ସେନୁ ଅପସଂସ୍କୃତି ନାଁରେ 1500, 2000, 25,000 ଟଙ୍କାର କେକ୍ ଆନିକରି ନାଇଁ ଖାଇକରି ମାଖବାରଟା କେତେ ଦୂର ଯୁକ୍ତିଯୁକ୍ତ ହେ? ଇଟା ଯଦି ବିରୋଧ ହେ, ଆପଣମାନଙ୍କର ତାଲି ଆର୍ ମା ବହେନମାନଙ୍କର ହୁଲୁଲି ପଡ଼ବାର ଉଚିତ। ସେଲୁଟ। କୁନୁଆ ବରପୋ ନାଗମଣେ ରଖି ଦୁହେ କାଟସନ୍ କେକ୍, ଖାଏସନ୍ କମ୍, ମାଖସନ୍ ଜହ, ସେଟା ପରେ ଆମର ଟେକ୍। ପେପର ସ୍ପ୍ରେ ଥି କୁଟି ଜରି ଗୁଣି ଝିଟା ଝୁଟି ଦେସନ୍ ମୁଣେ। ଫୁଚୁକ୍, ଫୁଚୁକ୍। କାଁ ହେଲା ରେ ବଲବୁ ଇଟା? ଇ ଲୋକର ହାବା ପମ୍ପଚର ହେଇଗଲାନ ବଲବୁ। ଯେତ୍କି କୁଟି ଆବର୍ଜନା ଥିବା, ଫୁଚୁକ୍, ଦିହେଁ ଝିଟା ଝୁଟି ହଉଛନ୍। ଓହୋ, ପିଲା ବୋଲଛେ ଟୁକେଲକେ, "I love you." ଟୁକେଲ ବୋଲଛେ, "ସେମ୍ ଟୁ you." ତାର ବୁଆ ମା ବୋଲୁଛନ୍, 3 ମାସ ହେଲାନ ଇଟା କୁହା କୁହି ହଉଛ ଯେ କିରେ ମାନେ। ଧ୍ୟାନ ଦେବେ, ପେପର ସ୍ପ୍ରେ ଥି କୁଟି ଜରି ଗୁଣି ଝିଟା ଝୁଟି ଦେନ ମୁଣେ, ମନର କଥାକେ ଦୁହେ ଦୁହି କର, ତେହେରୁ କହେସନ୍ ଟୁଣେ। ଫଟୋ ଉଠାବାଲା ଘିଚୁଥିବା ଫଟୋ ଦେଖିକରି ତାର ସଚ୍, ଇନି ଫଟୋ ବାଲା ନେନ ଭାବଲି ଅଛନ୍? ହଁ, ନେ ଥିଲେ ଥୁଁ। ମୋର୍ କହେବାର୍ ମାନେ, ପିଲାର୍ ବୁଆ ମାର୍ କିଛି ନାଇଁ ଚଲବାର୍, ଟୁକଲିର୍ ବୁଆ ମାର୍ କିଛି ନାଇଁ ଚଲବାର୍। ଗୁଟେ ଲୋକ୍ ଖାଲି ଅଛେ, ଦେଖ, ଯେନ୍ତା ବେଲେ ସେନ୍ତା କରସନ୍। ଟିକେ ତଲ୍ ହ, ହେଲେ, ଟିକେ ଏନ୍ତା କର, ହେଲେ, ଟିକେ ଏନ୍ତା କର, ହେଲେ, ଏନ୍ତା କରି କିନ୍ଦରଉଛେ ସେ। ସେ ପିଲା ବୋଲଛେ, ଫଟୋ ଉଠାବାଲା, ଟୁକେଲକେ ବୋଲଛେ, "ସ୍ମାଇଲ୍, ସ୍ମାଇଲ୍।" ତୁମେ ଯାଇକରି ବରପିଲାର ପଛାଡ଼େ ଓଲେଇ ହ, ଆର୍ ତୁମର ବାଲ୍କେ ଛାଡ଼ି ନିଅ। ଟୁକେଲ ଯାଇକରି ପିଲାର ପଛାଡ଼େ ଖନଗୁଡ଼ା ହେଇ ନଉଛି, ଆର୍ ବାଲ୍କେ ଛାଡ଼ି ନଉଛି। ମୁଇଁ ବୋଇଲି, ଇଟା କାଏଁ ପୋଜ୍ ଏ? ଇଟା ବିକ୍ରମ ବେତାଲ ପୋଜ୍। ପିଲାକେ ବୋଲୁଛେ, ତୁମେ ତଲେ ଶୁଅ। ଟୁକେଲକେ ବୋଲୁଛେ, ତୁମେ ବସ ତଲେ। ଜଙ୍ଘେ ତାକର ଗୋଡ଼କେ ରଖ, ରଖିଦିଲା ବାଗିର୍ କର। ଇଟା କେଁ ପୋଜ୍ ଏ? ବିଷ୍ଣୁଙ୍କର ଅନନ୍ତ ଶୟନ ପୋଜ୍ ଏ। ମୋର୍ ବୁଆ ଗୋ। ଫଟୋ ଉଠାବାଲା ଘିଚୁଥିବା ଫଟୋ ଦେଖିକରି ତାର ସଚ୍, ଏକା ଝନେ ଖାଲି ରାଜ କରୁଥିସି, ବାକି ସଭେ ଇନ ପଚ୍। ଲହ ବି ନାଇନ ଟୁକେଲର ଆଖି, ଯାଉଛେ ଯେତେବେଲେ ଖଟି। ଆମର୍ ପରମ୍ପରା, ଆମର୍ ସଂସ୍କୃତି ଥି ଭୁଆସେନ୍ ଆଏବାର୍ ଆଗରୁ କାନ୍ଦି ଶିଖୁଥିଲେ। ସୋର୍ କର, ଯେତେବେଲେ ଗାଡ଼ି ଥି ବସେଇ ନଉଥିଲା, ଶଗଡ଼ ଗାଡ଼ି ଥି ହଉ, କି ଜିପ୍ର ଜମାନା ଥି ଯେନ୍ ମାନେ ବିହା ହେଇଛୁଁ, କି କାର୍ ବାହାରିଥିଲା ବେଲକି ଯେନ୍ ମାନେ ବିହା ହେଇଛୁଁ, ସୋର୍ କର ଟୁକେଲ୍ ପାଏନ୍ ଛୁପା ଲାଗୁଥିଲା, ଘରକେ ଆଏବାର୍ ତକ୍ କାନି ବନ୍ଦ ନାଇଁ ହଉଥି। ଇହାଦେ ଟୁକେଲ୍ ଆର୍ ନାଇଁ କାନବାର୍। ଆର୍ ଟିକା ଲାଗିଛେ, ଶେରୱାନୀ ଆର୍ ଲେହେଙ୍ଗା ପିନ୍ଧିକରି ପିଲା ଟୁକେଲକେ ଧରିକରି ପଲେଇ ଆଉଛେ, ତାର୍ ମା ବଟେଇ ଆଉଛେ, ଆର୍ ଗୌରେନ୍ ମିଲ୍ ନାଇଁ ଲାଗବାର୍। ଭିଡିଓ ବାଲା ବୋଲଛେ, ଟିକେ କାନବାର୍ ବାଗିର୍ ଆକ୍ସନ୍ କର। ମା ଗୋ, ମତେ କାନି ନାଇଁ ଲାଗବାର୍। କେନ୍ତି କରି କାନି ଲାଗବା? 3 ମାସ ହେଲାନ ମନକେ ମନ କଥା ହେଇଛୁ, ସବୁ ଢିଲି ନେଲୁ ନ ତୁଇ, କରୁଣ ରସ ବାହାରବା କେନ୍ତି କରି? ମା ଗୋ, ମୁଇଁ ନାଇଁ କାନି ପାରବାର୍। ତାର୍ ମା ବୋଲଛେ, ନାଇଁ କାନଲେ ନିନ୍ଦା ହେବାରେ ବର୍ କେଁ? ଫଟୋ ଉଠୁଛେ, ଭିଡିଓ ଉଠଉଛନ୍, ମତେ କାଁ ବଲବେ ରେ କିରେ? ଥୁକ୍ ଟିକେ ହେଲେ ଦେଇକରି କାନ୍ଦଲା ବାଗିର୍ କର୍ ରେ ବରମସିଆ। ଥୁକ୍ ଟିକେ ବାହାର କରିଛେ ଟୁକେଲ ଆର୍ ବୋଲଛେ, "ମା ଗୋ, ମତେ କାହିଁ ବଟାଇ ନେଲୁ ଗୋ? ମୁଇଁ ବଟାବାର୍ କେ ଆରୁ କେନ ପଡ଼ଲା ରେ କିରେ? ତୋର୍ ତ ଠିକ୍ ବନ୍ଦ କଲୁ। ଯଦି ମୁଇଁ ହାତ୍ ନାଇଁ ଧରାଇଥିତି ରେ ବରମସିଆନ୍, ଉଦଲିଆ ପଲେଇ ଯାଇଥିତୁ।" ଧ୍ୟାନ ଦେବେ, ଲହ ବି ନାଇନ ଟୁକେଲର ଆଖି, ଯାଉଛେ ଯେତେବେଲେ ଖଟି, ଲହ ବି ନାଇନ ଟୁକେଲର ଆଖି, ଯାଉଛେ ଯେତେବେଲେ ଖଟି, ନେଇ ଛଡ଼ା ବି ତୁଇ ଚାର୍ ଝନେ, କି ସୁନ୍ଦର ଯାଉଛେ ପଟି। ଆମର୍ ବେଲକେ 100 ଲୋକ୍ ଯଦି ବରା ଦେଇଛନ୍, 70 ଲୋକ୍ ନେଇ ଛାଡୁଥିଲା। ସେନୁ ଯଦି ସାତଟା ଦନା ଦେଇଛନ୍, ଇନୁ 12ଟା ଦନା ଦେବାର୍କେ ପଡୁଥିଲା। ଯେନ୍ମାନେ ଯାଇଛନ୍, ସେମାନେ ଠିକ୍ ହେବନି। ଇହାଦେ ଟୁକେଲ ସାଙ୍ଗେ କିଏ ଯାଇଛେ? ତାର୍ ଭାଇ ଯାଇଛେ। ଆର୍ କିଏ ଅଛେ? ତାହାକେ ବାହାରକେ ସାଙ୍ଗେ ଲେବାର୍ ଲାଗି ଆଉ ଗୁଟେ ଭଡ଼ା ନେଇଛେ। କାହିଁ ଗଲେ? କାହିଁ ଗଲେ, କାହିଁ ଜାନବୁ? ତାକୁ ଲାଗ୍ବା କି ନାଇଁ ଲାଗେ? ନିକଲୁ। ଚା। ବାଏଲ୍ ଉହୁଲା ବିଆନ ନାଇଁ ଲାଗ୍ବା। ଲହ ବି ନାଇନ ଟୁକେଲର ଆଖି, ଯାଉଛେ ଯେତେବେଲେ ଖଟି, ନେଇ ଛଡ଼ା ବି ଦୁଇ ଚାରି ଜଣେ, କି ସୁନ୍ଦର ଯାଉଛେ ପଟି। ନାଇଁ ବସାବାର ତେଲ କରେଇ, ଡାକଲେ ଖୁଆନି ଖିଆ। ଆଗ ଖୁଆନି ଖୁଆବାର୍ ଲାଗି ନମର କରବାର୍କେ ପଡୁଥିଲା। ପହଲା ତାର୍ ମାମୁ ଘରକେ ଯିବା, ତାର୍ ମଉସା ଘରକେ ଯିବା, ତାର୍ ମକର ଘରକେ ଯିବା, ତାର୍ ଗାଁ ମାର ସବୁ ଘରକେ ଯିବା, ତାର୍ ସାଙ୍ଗମାନଙ୍କର ଘରକେ ଯିବା, ନମର କରବାର୍କେ ପଡୁଥିଲା। ଗୁଟେ ମାସ ତକ୍ ଟୁକେଲ ଖୁଆନି ଖାଇ ଯାଉଥିଲା। ଇହାଦେ ଯା, ଡାକିନେ, କାଣା ଖାଇବୁ? ଚାଟ୍, ଚାଉମିନ, ମଞ୍ଚୁରିଆନ, ଯାହା ବୋଲି ଟିକରା ଛକା ମିଲୁଛେ, ଘିନିକରି ଆନିକରି ଦେଇଦେ। ଯା, ବେଲବୁଡ଼ାକେ ଛାଡ଼ିଆ। କିନ୍ତୁ ଟୁକେଲଟେ ଯେତେବେଳେ ଖୁଆନି ଖୁଆବାର୍ ଲାଗି ଡାକୁଥିଲା, 3 ଦିନ କମ୍ ସେ କମ୍ ରଖୁଥିଲା। 2 ମାସ ଆଗରୁ ଟୁକେଲ ଖୁଆନି ଖାଇ ଯାଉଥିଲା, ଯେ ବିହା ତକ୍ ସରି ନାଇଁ ପାରୁଥାଇ। ଯେନ୍ମାନେ ଡାକୁଥିଲେ ଆର୍ ଟୁକେଲ ଯାଇ ନାଇଁ ପାରୁଥାଇ, ସେମାନେ ଦୁଖମନା ହଉଥିଲେ। ଇଟା ଆମର ପରମ୍ପରା, ଇଟା ଆମର ସଂସ୍କୃତି ଏ। ନାଇଁ ବସାବାର ତେଲ କରେଇ, ଡାକଲେ ଖୁଆନି ଖିଆ, ଚାଟ୍, ଚାଉମିନ, ମଞ୍ଚୁରିଆନ ଏବେ ଘିନିକରି ହେଲା ଦିଆ। ରିଙ୍ଗ ସେରେମନିର ଆଉ ଗୁଟେ ସିନ୍। ଆଁଠୁ ପାରିକରି ବରପିଲା ନିଜେ ଟୁକେଲକେ ଧରାସି ଫୁଲ୍। ସୁର କର। ଜ୍ୟାକ୍ ଲଗେଇଛେ ବଲବୁ। ପିଲା ବୁଠି ହେଇଯାଉଛେ ବାଙ୍ଗର, ଟୁକେଲ ଡେଙ୍ଗ୍। ବୁଠି ଟୁକେଲ ହେଇଥିଲେ ବି ଚଲବା। ପିଲା ଯେଡ଼କି ଡେଙ୍ଗ୍ ହେଇଥିଲେ ବି ବାଙ୍ଗର ହେବାର୍ ଲାଗି ବାଧ୍ୟ। ଏନ୍ତେ କରି ଫୁଲଟେ ଧରାବା। I love you ବାଗୋ। ଏମିତି ରାତି, ସେ ଯେ ଅଭୁଲା ସ୍ମୃତି, ମୁଁ ତୁମେ, ତୁମେ ମୋ ଜୀବନ ସାଥୀ। ଫୁଲ ଧରେଇ ନଉଛେ। ଟୁକେଲ ବୋଲଛେ, ଗାଡ଼ୁଆ, ଯାଏସି ତୋର୍ ଘରକେ। ଏମିତି ରାତି, ସେ ଯେ ଅଭୁଲା ସ୍ମୃତି, ଏତେ ଅତ୍ୟାଚାର କରମି, ପ୍ରତିଦିନ ହେବା ଝାଡ଼ା ବାନ୍ତି, ଝାଡ଼ା ବାନ୍ତି, ଝାଡ଼ା ବାନ୍ତି, ଏମିତି ରାତି। ଆଁଠୁ ପାରି କରି ବର ପିଲା ନିଜେ ଟୁକେଲକେ ଧରାବା ଫୁଲ। ମା ବହେନ ମାନେ ଯଦି ଅଛ, ଯଦି ଅପସଂସ୍କୃତିକେ ଆପଣମାନଙ୍କର ବିରୋଧ ହେ, ଆପଣମାନଙ୍କର ତାଲି ପଡ଼ବା। ସୋଜ ମୋର୍ ଲାଗି ଦୟା କରି କରି ତାଲି ନାଇଁ ପିଟବ। ର, ଏତ୍କି ବେଲୁ ନାଇଁ ପିଟ। ଏତ୍କି ବେଲୁ ନାଇଁ ପିଟ। ଯହିଁ ନ ପ୍ରବେଶନ୍ତି ରବି, ସେଟା କଲମେ ଲେଖ୍ସି କବି। ଯେନ୍ଟା ସମସ୍ୟା, ସେଟା ନୀତିଶ ଆଚାର୍ଯ୍ୟର କବିତା। ଧ୍ୟାନ ଦେବେ। ଆଁଠୁ ପାରି କରି ବର ପିଲା ନିଜେ ଟୁକେଲକେ ଧରାବା ଫୁଲ, ଅପସଂସ୍କୃତିର ପ୍ରଥମ ଅଧ୍ୟାୟ ଇଠାନୁ ହେଲା ମୂଲ। ଧ୍ୟାନ ଦେବେ, ହସ୍ତବନ୍ଧନ, ଶାରୀରିକ ଦୂରତା ଆଘ କାଲେ ଥିଲା ପ୍ରଥା। ଆଜ୍ ବି ଯେତେବେଲେ ବରପାଲିର ଶୀତଳ ଷଷ୍ଠୀ କରୁଛୁ, ଶିବ ପାର୍ବତୀର ମୁହଁକେ ଦେଖି ନାଇଁ ପାରବାର, ପାର୍ବତୀ ଶିବର ମୁହଁକେ ଦେଖି ନାଇଁ ପାରବାର, ଗୋଠଲା ଜୁରାଜୁରି ହେଇଥିଲେ ବି। ତ ରିଙ୍ଗ ସେରେମନି ନାଁରେ 3 ମାସ ଆଗରୁ ବୁଲେଟ୍ର ପଛାଡ଼େ ପିଲା ଟୁକେଲକେ ବୁଲାବାଟା କେତେ ଦୂର ଯୁକ୍ତିଯୁକ୍ତ? ଆପଣମାନଙ୍କର ବାକି ସଚେତନ ନାଗରିକ ଏଥିର ଜବାବ ଦେବେ। ଧ୍ୟାନ ଦେବେ, ହସ୍ତବନ୍ଧନ, ଶାରୀରିକ ଦୂରତା ଆଘ କାଲେ ଥିଲା ପ୍ରଥା। ରିଙ୍ଗ ସେରେମନି ଥି ଗୁଟେ ସିଂହାସନେ ଯେତେବେଲେ ଯେନ୍ କଥା। ନାଚବାରଟା ଗୁଟେ ଉଠଗନେ ହେବାର ଲାଗି ଠଟା ବଜା। ସୁର କରବେ, ରିଙ୍ଗ ସେରେମନି ସରିଗଲା, ତେହେରୁ ମ୍ୟୁଜିକ ବାଜୁଛେ, ନାଚୁଛନ୍। ଦେଢ଼ ଶଶୁର ଭାଇବର ଅଣ୍ଟାକେ ଧରୁଛେ। ସେ ଦେଢ଼ ଶଶୁର ଯେନ୍ଟା ଆମର ପରମ୍ପରା, ଆମର ସଂସ୍କୃତି ଥି ପାଏଝଲ୍ ବାଜି ନେଲେ ଦେଢ଼ ଶଶୁର ବାଟ ଛାଡ଼ି ନଉଥିଲା। ସେ ଦେଢ଼ ଶଶୁର ରିଙ୍ଗ ସେରେମନିରେ କେତେଟା ଅପସଂସ୍କୃତି ଢୁକି ଯାଉଛେ ଯେ ଭାଇବର ଅଣ୍ଟାକେ ଧରିକରି ବୋଲୁଛେ, "तेरी लचकी कमरिया।" ସେଥି ଫେର୍ ଗୀତ୍ ବାହାରୁଛେ, ବନ୍ଦନା ଲୁଗା ଚିରିଗଲାନ ଚିଙ୍ଗରି ଗିରି ଗିରି। ଓହୋ, ବନ୍ଦନା ଲୁଗା ମରବାର ତକ୍ ବାକସ ଭିତରେ ଥିସି। ଧ୍ୟାନ ଦେବେ, ବନ୍ଦନା ଲୁଗା କେଡ଼େ ଶସ୍ତା ହେଇଗଲା ଯେ ସେଟା ଚିଙ୍ଗରି ଗିରବାର ତକ୍ ପଲେଇ ଯାଉଛେ। ଧନ୍ୟବାଦ ହେ। ନାଚବାରଟା ଗୁଟେ ଏପନ ହେ, ହେବାର ଲାଗି ଠଟା ବଜା। ନାଚବାରଟା ଗୁଟେ ଉଠଗଣ ହେ, ହେବାର ଲାଗି ଠଟା ବଜା। ଡେଢ଼ ଶଶୁର ନାଚୁଛେ ଭାଇ ବୋ ସାଙ୍ଗେ, ଦେଖ ତ ବୁଆଇ ମଜା। ରିଙ୍ଗ୍ସେଣ ମାନେ ଠିକ୍ କି ଭୁଲ, ନିଜର ବିବେକକେ ପଚରା ଯାଉ। ରିଙ୍ଗ୍ସେଣ ମାନେ ଠିକ୍ କି ଭୁଲ, ନିଜର ବିବେକକେ ପଚରା ଯାଉ। ଇଜତ ମତରେ ଉଖଲା ହେଲେ ଭରନା ନାଇଁ ମିଲେ ଆଉ। ପିନ୍ଧା ପୁନ୍ଧି ଏସନ୍ ଦୁହେ ଦୁହିକୁ ସୁନାର ବନାଲା ମୁଦି, ଇ ସବୁ ସତ୍ତ୍ୱେ ବିହା ଭାଙ୍ଗିଗଲା, କାଣା ଅଛେ କହ ବୁଦ୍ଧି? ରିଙ୍ଗ୍ସେଣ ମାନେ ପୁରାଣରେ ଗୁଟେ ଜାଗାନୁ ଅଛେ, ଯାହା ନାହିଁ ଭାରତେ ତାହା ନାହିଁ ଜଗତେ। କିନ୍ତୁ ବରପିଲା କନିଆ ଟୁକେଲର ମୁହୁଁ ନେ ଦେଖି, କନିଆ ଟୁକେଲ ବରପିଲାର ମୁହୁଁ ନେ ଦେଖି। କେନୁ ଅଛେ ଦେଖ ପୁରାଣରେ, ଯଦି ଠିକ୍ ହେ ଆପଣମାନଙ୍କର ତାଲି ଆର୍ ହୁଲୁହୁଲି ପଡ଼ବା। ଲକ୍ଷ୍ୟ ଭେଦିଥିଲେ ଆଣ୍ଠୁ ପାରି କରି ପାଣ୍ଡବ ଫାଲ୍ଗୁନୀ, ଲକ୍ଷ୍ୟ ଭେଦିଥିଲେ ଆଣ୍ଠୁ ପାରି କରି ପାଣ୍ଡବ ଫାଲ୍ଗୁନୀ, ମାଛର ରାଗକେ ସୁତରେଇ କରି ପାଇଥିଲେ ଯାଜ୍ଞସେନୀ। ଇଟା ପହେଲା ରିଙ୍ଗ୍ସେଣ ମାନେ। ଦ୍ରୌପଦୀର ମୁହୁଁକେ ଅର୍ଜୁନ ନେ ଦେଖି, କି ଅର୍ଜୁନର ମୁହୁଁକେ ଦ୍ରୌପଦୀ ନେ ଦେଖି। ଲକ୍ଷ୍ୟ ଭେଦିଥିଲେ ଆଣ୍ଠୁ ପାରି କରି ପାଣ୍ଡବ ଫାଲ୍ଗୁନୀ, ମାଛର ରାଗକେ ସୁତରେଇ କରି ପାଇଥିଲେ ଯାଜ୍ଞସେନୀ। ପିଲା ଘର ଲାଗି ରିଙ୍ଗ୍ସେଣ ମାନେ କହି ନେଲା ହେଲା ସୋଚ, ଚିନ୍ତା କରି ଦେଖ ଟୁକେଲ ଘର ଲାଗି ଆଏ କିନି ଆର୍ଥିକ ବୋଝ। ରିଙ୍ଗ୍ସେଣ ମାନେ ନାଁରେ ଚାଲିଛେ ଯାହାକେ ଯେତେ ଭୁରକୁଟି, ରିଙ୍ଗ୍ସେଣ ମାନେ ନାଁରେ ଚାଲିଛେ ଯାହାକେ ଯେତେ ଭୁରକୁଟି, ଜାନି ବୁଝି କରି ଆମର ସଂସ୍କୃତିକେ ନେ କରୁ କୁରକୁଟି। ରିଙ୍ଗ୍ସେଣ ମାନକେ ବିହାର ମାନ୍ୟତା ଦିଆ ଯଦି ଯାତା, ବିହା 25 ଦିନ ଅଛେ। ସମଧି କେନୁ ଅଛ? ମୁଇଁ ବରପାଲି ବଜାନ।